Guys, welcome to my YouTube channel. ତ ଗାଇସ୍, ଆଜି ଆମର୍ ହଷ୍ଟେଲ୍ ଗୁଟେ ଗ୍ରୁପ୍‌ରେ ଚଉଲ୍ ନାଇନ, ତ ସାର୍ ମାନେ ସେ ଗ୍ରୁପ୍‌ରେ ଖାଏସନ୍। ତ ଭାତ୍ ନାଇଁ ରାନ୍ଧବାର୍, ତ ଆଜି ଆମର୍ ନେ ଭାତ୍ ଟିକେ ଅଲଗେଇ ଦେଲେ। ତ ସେକେଣ୍ଡ ଇୟର୍ ଦା ମାନେ କହିଲେ ଭାତ୍ ଟିକେ ଦେଇଦିଅ ସାର୍ ମାନକେ, ସାର୍ କେ ଭୋକ୍ ଲାଗୁଛେ ବୋଇଲାକେ। ତ ଆମେ ଆମଲେଟ୍ ଟିକେ ବନାନୁ, ଉପରେ ଭାତ୍ ଥିଲା ତ ଭାତ୍ ଦେଇଦେନୁ, ଆର୍ ଆମଲେଟ୍ ବନେଇ କରି ଦେଇଦେନୁ। ଆଉ ଗୁଟେ କେନ୍ ଦାଏଲ୍ ବନଉଥିଲେ, ତ ଦାଏଲ୍ ମାଗନୁ ସେମାନକେ ଆଉ ନେଇ ଦେନୁ। ଆର୍ ଉପରେ ଦେଖି ପାରୁଥିବ, ଏତ୍କି ଭାତ୍ ପେଟ୍ ପୁରବା କି ନାଇଁ ବୋଲିଥିନୁ, ଲେକିନ୍ ଆଉ ଗୁଟେ ଟିମ୍ ନୁ ଭାତ୍ ନେମୁ, ଆଉ ଟିକେ ଆର୍ ଦେଇଦେମୁ କେନୁ। ଆଉ ଆମଲେଟ୍ ଟିକେ ବନଉଛୁଁ। ଏଇଟା ଗୁଟେ ଆମଲେଟ୍ ଥିଲା ଆମ ଗ୍ରୁପ୍‌ରେ, ତ ବନେଇ କରି ଦେଇଦେଉଛୁଁ। ତ ଆମଲେଟ୍ ବନୁ ଆଉ ଭାତ୍ ନେଇଦେମା ଆଉ ଶାଗ୍ ନେଇଦେମା। ଦାଏଲ୍ ଟିକେ ବନଉଛନ୍ ସେ ଗ୍ରୁପ୍। ଆମଲେଟ୍ ହଉ ଆମର୍, ଆଉ ନେଇଦେମା। ଦେଖ, ଆମଲେଟ୍ ହେଇଯାଉଛେ ନ। ତ ଆମଲେଟ୍ ହେଇଗଲା, ଆମର୍ ଦାଏଲ୍ ବି ହେଇଗଲା, ନେଇ ଦଉଛୁଁ। ଦେଖି ପାରୁଥିବ ସାର୍ ମାନକେ, ଆମଲେଟ୍ ମଧ୍ୟ ଆଉ ଭାତ୍ ଦାଏଲ୍। ଦେଖ, ସାର୍ ମାନେ କୁଟୁଛନ୍, କୁଟି ଦିଅନୁ, ଖାଇ ନି ପାରେ ବୋଲଛନ୍ ଏତ୍କି ଭାତ୍, ଖାଇଦିଅ ସବୁ ଏନୁ। ଖାଇ ଦଉଛନ୍ ସବୁ ଭାତ୍। ତ ଆଜିକା ଆମର୍ ମିନି ଭ୍ଲଗ୍।